Morning friends, praise the Lord. ସମସ୍ତଙ୍କୁ ମୋର୍ ଜୁହାର। ଆଉ ଗୁଟେ ନୂଆ ଭିଡିଓରେ ମୁଇଁ ଆପଣମାନକେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଏଛିନ୍ ସକାଲର୍ 6 ବାଜିଛେ ଆର୍ ମୁଇଁ ଏଛିନ୍ କିଚେନ୍ରେ ଅଛେଁ। ଆର୍ ଆଜି ମୁଇଁ ବିନ୍ସ ଭଜା କରମି ଆର୍ ପରଠା ବନାମି। ମୁଇଁ ଆପଣମାନକେ, ଆର୍ ଏଛିନ୍ ମୁଇଁ ଗୁଟେ ଫେସ୍ ପେକ୍ ବନାବାର୍ ଲାଗି ଯାଉଛେଁ। ଏଛିନ୍ ସକାଲ ହେଇଛେ, ଟିକେ ଜଲ୍ଦି କିନା ଲଗେଇ ଦେସି ଆର୍ ସବୁ କାମ୍ କରମି, ତ ଆରାମସେ 10-20 ମିନିଟ୍ ହେଇଯିବା। ତାପରେ ମୁଇଁ ଗାଧି ପକାମି। ତ ମୁଇଁ କାଁ ଫେସ୍ ପେକ୍ ବନଉଛେଁ ଯେ ମୁଇଁ ଆପଣମାନକେ ଦେଖଉଛେଁ। ଦେଖିପାରୁଥିବେ, ଦୁଧ୍ ଏ ଆର୍ ଇଟା ଅଟା। ମୁଇଁ ଦୁଧ୍ରେ ଅଟାକେ ମିକ୍ସ କରମି। ପାନି ଏନ୍ତା ନାଇଁ, ଟିକେ ହାଲକା ପେଷ୍ଟ ପୁରା, ମାନେ ଟିକେ ମୋଟା ରହେବା, ବେଶୀ ପାନି ପାନି ନାଇଁ। ଆର୍ ଏଛିନ୍ ମୁଇଁ ସେ ପେକ୍ ବନେଇଥିଲି, ଫେସ୍ ପେକ୍ ଯେନ୍, ମୁଇଁ ଇଟାକେ ଲଗାମି ଏଛିନ୍। ଇନେ କିଛି ନାଇଁ ଡାଲବା, ଖାଲି ଦୁଧ୍ ଆର୍ ଅଟା ଅଛେ। ଇଟାକେ ମୁଇଁ ଲଗାମି ଏଛିନ୍। ବହୁତ ଥଣ୍ଡା ଲାଗୁଛେ, ଚେଁ କରୁଛେ। ଆମର୍ ଇଆଡ଼େ ଥଣ୍ଡା ନାଇଁ ଯିବାର୍ ନା, ଆର୍ ଟିକେ ବି ବେଶୀ ଥଣ୍ଡା ମତେ ଲାଗୁଛେ। ଇଟା ଲଗାଦେଲାକେ ଆର୍ ଚେଁ କରୁଛେ ପୁରା। ଇଟା କିଛି ନାଇଁ, ଜଷ୍ଟ ଖାଲି ଲଗେଇଦେମା। 10-15 ମିନିଟ୍। ଇଟା ମୁଇଁ ପହେଲା ଥର ହିଁ ଲଗଉଛେଁ। ଆଜି ସକାଲେ ଭାବଲି ଯେ ଟିକେ ଏନ୍ତା ଲଗାସି ବୋଲିକିନା। ଏକ୍ଚୁଆଲି ଦୁଧରେ ହଲ୍ଦି ଲଗାସନ୍, ବେସନ୍ ଦେଇକିନା ବି ଲଗାସନ୍। ତ ମୁଇଁ ଭାବଲି ଯେ ଟିକେ ମାଇଣ୍ଡରେ ଆଇଲା ଯେ ଅଟା ଟିକେ ଲଗାସି, ଅଟା ଦେଇକିନା। ଲଗାସି, କେନ୍ତି ହେବା ରିଜଲ୍ଟ ଦେଖମା। ମୁଇଁ ବି ଇଟା ଫାର୍ଷ୍ଟ ଥର ଲଗଉଛେଁ, ମୁଇଁ ଦେଖାମି ଆପଣମାନକେ ରିଜଲ୍ଟ କେନ୍ତି ହେବା ଯେ। ଅଟା ଏ, ଇନେ ଲଗାଲେ, ଆଖିରେ ଲଗାଲେ ବି, ଆଖିର୍ ପତା ଉପରେ ଲଗାଲେ ବି କିଛି ମାନେ ଇଏ ନାଇଁ ହୁଏ। କେମିକାଲ ଚିଜ୍ ମାନେ ଲଗାଲେ ଟିକେ ଡର୍ ରହେସି। ଇଟା ଅଟା ଏ, ନେଚୁରାଲ ଚିଜ୍ ଏ। ଇଟା ଆଖେ ସବୁଆଡ଼େ ଲଗେଇ ପାର, ଚଁଡ଼ା ବି ଲଗେଇ ପାର, କିଛି ଅସୁବିଧା ନାଇଁ ହୁଏ ଇଟା। ଟିକେ ଲଗେଇକିନା ଏନ୍ତି କରିଦଉଛେଁ। ଆର୍ ମୁଇଁ ମୁହଁ ଧୋଇଲି ସେଟା ଲଗେଇକିନା। ମତେ ତ ବହୁତ ଭଲ୍ ଲାଗୁଛେ, ମାନେ ପୁରା ସ୍କିନ୍ ପୁରା ବହୁତ ସଫ୍ଟ ଲାଗୁଛେ, ଆର୍ କ୍ଲିନ୍ ବି ଲାଗୁଛେ ମୁହଁ। ମୁଇଁ ଏଛିନ୍ ତକ୍ କ୍ରିମ୍ ନାଇଁ ଲଗାବାର୍ ତାଲ୍, ଏଛିନ୍ କ୍ରିମ୍ ଲଗାମି ଗାଧିକିନା। ଆଜ୍ଞା, ଜଷ୍ଟ ମୁଇଁ ଆପଣମାନକେ ଦେଖଉଛେଁ, ଦେଖ, ବହୁତ ବଢ଼ିଆ କ୍ଲିନ୍ ହେଇଛେ। ଆର୍ ମୁଇଁ ଏଛିନ୍ କ୍ରିମ୍ ଲଗଉଛେଁ। ବହୁତ କ୍ଲିନ୍ ହେଇଛେ, ପୁରା ସଫା ହେଇଛେ, ଗୁଟେ ଯେନ୍ତା ଚିକନା ଲାଗ୍ସି ନା ସ୍କିନ୍, ହେନ୍ତା ହେଇଛେ ପୁରା। ଏଛେନ୍ ଲିପ୍ ବାମ୍ ଟିକେ ଲଗାସି। ଆର୍ ମୁଇଁ ଏଛେନ୍ ପୁରା ରେଡି ହେଇଗଲିନ। ମୋର୍ ମେକଅପ୍ ଫେକଅପ୍ ଯାହା ଥିଲା ମୁଇଁ କରିଦେଲିନ। ଆର୍ ଏଛେନ୍ ଯିମା ସ୍କୁଲ, ଟାଇମ୍ ହେଲାନ। ଆଜି ଛୁଆମାନେ ହାତ୍ ଧୁଇବାର୍ ଲାଗି ଲାଇଫବୟ ସାବୁନ୍ ୟୁଜ୍ କରସୁଁ, ତ ସେଟା ମୁଇଁ ସାବୁନ୍ ଆଜି ନେଇକିନା ଯାଉଛେଁ। ଛୁଆମାନେ ଲଞ୍ଚ କରବାର୍ ଆଗରୁ ହାତ୍ ଧୁଇସନ୍, ତ ସାବୁନ୍ ଏକା ସେମାନକେ ସାବୁନ୍ରେ ହାତ୍ ଧୁଇବାର୍ ଲାଗି କହେସୁଁ। ଫ୍ରେଣ୍ଡସ୍, ଏଛେନ୍ ସନ୍ଧ୍ୟା 5ଟା ଉପରେ ହେଲାନ। ଆମେ ସ୍କୁଲରୁ ଆସି ଯାଇଛୁଁ। ଏଛେନ୍ ମତେ ଖାନା ବନାବାର ଅଛି। ଖାନା ବନାମି, କାଣା ବନାମି ଯେ ଭାବୁଥିଲି। ସବଜି ନାଇଁ ଖାଉଁ, ମନ୍ ଲାଗୁଛେ କାଣା ଟିକେ ଆଇଁଷ୍ ବିଷ ଟିକେ ଖାଇବାର୍ ଲାଗି ମନ୍ ଲାଗୁଛେ। ଆଜ୍ଞାକେ କହେମି କାଣା ଟିକେ ଆନବେ ବୋଲେ ଭଲ୍ କାଣା ଟିକେ ବନାମି, ଖାଏମୁ। ସବୁବେଲେ ସବଜି, ସବଜି, ସବଜି ଖାଇ ଖାଇ ଭଲ୍ ନାଇଁ ଲାଗେ, ମୁହଁ ଟିକେ ବି ଇଏ ହେଇଯାଏସି। ଆର୍ ଗଲା ସପ୍ତାହ ଆମେ ଟିକେ ଚିକେନ୍ ବଗେରା ନାଇଁ ଖାଇଥାଇ, ଅମଲେଟ୍ ବନେଇକିନା ହିଁ ଖାଇଥିନୁ ସଣ୍ଡେ ଦିନ। ଆର୍ ହେଥିଲାଗି ଭାବୁଛେଁ କାଣା ଟିକେ ଚିକେନ୍ ହେଲେ ଅଧା କିଲୋ ଟିକେ ମଗାମି, ଆର୍ ବନେଇକିନା ଖାଏମି ବୋଲି ଭାବୁଛେଁ। ଦେଖୁନ୍ ଆଜ୍ଞା ହେଲେ କାଣା କହୁଛନ୍ ଯେ। ଆର୍ ଏଇଟା ମୋର୍ ପୁଅ ସ୍କୁଲରୁ ଆସିକିନା ସ୍କୁଲ ଡ୍ରେସ୍ ନାଇଁ ଖୁଲିକିନା ଇଟା ଯାଇଛେ ଖେଲବାର୍ ଲାଗି ବାଲୁକେ। ଆଜି ଗୁଟେ ବହୁତ ବଡ଼୍ କାମଟେ କରିଦେଇଛେ। ବଡ଼୍ କାମ କାଣା, ମିଷ୍ଟେକ୍, ବହୁତ ବଡ଼୍ ମିଷ୍ଟେକ୍ଟେ କରିଛେ। ସ୍କୁଲ ଯିମି ବୋଲିକିନା ତା ସ୍କୁଲ ଡ୍ରେସ୍କେ ଆଇରନ୍ କଲା ବେଲକେ ପ୍ୟାଣ୍ଟକେ ଜଲେଇ ଦେଇଛେ। ଆର୍ ପୁରା ଡରି ଡରି ଥିଲା। ମୁଇଁ ଭାବୁଥିଲି କାଁ ଯେ ଡରିକିନା ଅଛେ ବୋଲିକି ଜାନି ନାଇଁ ପାରଲି। ପରେ ଯେତେବେଲେ ଦେଖନୁ ପିନ୍ଧିଛେ, ଆସେମ୍ବଲିରେ ଦେଖନୁ ଯେତେବେଲେ ତାର୍ ଡ୍ରେସ୍କେ ଯେ, ଓହୋ, ଏଥିର୍ ଲାଗି ମନ୍ ଦୁଃଖରେ ଥିଲା ବୋଲିକିନା ଆମେ ଭାବନୁ। ଆର୍ କାଁ କର୍ମା, ଜଲି ଗଲା ତ ତାକେ ଫେର୍ ଆର୍ ଗୁଟେ ନୂଆ ପ୍ୟାଣ୍ଟ ଫେର୍ ସିଲାବାର୍ ପଡ଼ବା ସ୍କୁଲର। ଆର୍ ଏଛିନ୍ 9:30 ହେଇଗଲାନ, ଆମେ ଖାଇ ସାରଲୁନ। ମୁଇଁ ଯେନ୍ଟା ଆପଣମାନେ କହିଥିଲି, ମୁଇଁ ଚିକେନ୍ ବନାମି କହିକିନା, ସେଟା ମୁଇଁ ବନେଇଥିଲି। ସନ୍ଧ୍ୟା ଟାଇମ୍ରେ ଆଜ୍ଞାକେ ବହୁତ୍ ଭୋକ୍ ଲାଗ୍ସି, ଆର୍ ମୋର୍ ପୁଅକେ ବହୁତ୍ ଭୋକ୍ ଲାଗୁଥିଲା ଆଜି। ଆର୍ ହେଥିର୍ ଲାଗି ମୁଇଁ ଆଜି ଭିଡ଼ିଓ ଟିକେ ନାଇଁ କରିପାରିଲି, ଜଲ୍ଦି ଜଲ୍ଦି ଖାନା ବନେଇ ପକାଲି, କାହିଁକି 7 ବଜେ ଫ୍ୟାମିଲି ପ୍ରେୟାର୍ ଥିସି, ହେଥିଲାଗି ମୁଇଁ ଜଲ୍ଦି କିନା ଟିକେ ଆଜି ଖାନା ବନେଇ ପକାଲି। ଆର୍ ମାନେ ଜଲ୍ଦି ତ ବନାସି ଯେ, ହଡ଼ବଡ଼ି ହଡ଼ବଡ଼ି ବନାଲି ବୋଲେ ଭିଡ଼ିଓ ନାଇଁ କରିପାରିଲି। ଆଜ୍ ଚାର୍ ପାଞ୍ଚ ଥର ଲାଇଟ୍ ବି ଯାଇଛେ ଆଜି, ତ ମୁଇଁ ଆର୍ ଭିଡ଼ିଓ ନାଇଁ କରିପାରିଲି। ଆର୍ ଆମେ ତ ଖାଇ ଖୁଆ ସାରଲୁନ। ଆର୍ ମୋର୍ ଭିଡ଼ିଓକେ ଜରୁର୍ ଆପଣମାନେ ଦେଖିବେ। ଯେତେ ମୁଇଁ ଭିଡ଼ିଓ ଛାଡ଼ୁଛେଁ, ମୋର୍ ସବୁ ଭିଡ଼ିଓକେ ଆପଣମାନେ ଦେଖିବେ। ଆର୍ ଯେନ୍ମାନେ ମୋର୍ ଚ୍ୟାନେଲ୍କେ ଦେଖୁଛନ୍, ଲାଇକ୍ କରୁଛନ୍, ସବସ୍କ୍ରାଇବ୍ କରିଛନ୍, ସମସ୍ତଙ୍କୁ, ସମସ୍ତଙ୍କୁ ଧନ୍ୟବାଦ। ଆର୍ ମୋର୍ ଚ୍ୟାନେଲ୍କେ ଏମିତି ଦେଖୁଥିବେ ସବୁବେଲେ। ଆର୍ ଆପଣଙ୍କ ପ୍ରେମ୍ ଏକା ମତେ ଆଗକେ ବଢ଼େଇ ନେବା। ସମସ୍ତଙ୍କୁ bye bye, good night. Next ଭିଡ଼ିଓରେ ଆମେ ଦେଖା ହେମା।